ନମସ୍କାର, ମୁଇଁ ତରଣୀ ଆପଣମାନଙ୍କୁ ଭେଟି ଦେଉଛେଁ ଗୁଟେ ସମ୍ବଲପୁରୀ କବିତା, ଯାହାର ନାଁ ହେଲା ଫୁସ୍ଫୁନି। ଖରା ଗଲା, ବର୍ଷା ଗଲା, ଆଏଲା ଶୀତର୍ କାଲ୍, କେନ୍ତା ରକମେ ଶୀତେ କାଁକରେ, ଆଏଲା ଫୁସ୍ଫୁନି ତିହାର୍। ଛେଲ୍ ମେଲ୍ଛା କୁକରା ଛେମ୍ରା କରଲେ କେଁ କାବର୍, ଆଏଜ୍ ଆମକୁ ମାରବେ ବୋଲି ପାଇଗଲେନ ଖବର୍। ଯାହାକେ ଦେଖଲେ ଅଏର୍ସା ସୁଆଁଲି ଆରୁ ନଡ଼ିଆ କୁରା, ସକାଲ୍ ପୁଆକେ ମଦୁଆମାନେ ଭାଟି ତରା ତରା। ପୁଅ ଯେଇଛେ ମଦ୍ ପିଇ ଆରୁ ବୁଆ ବି ଯେଇଛେ ଭାଟି, ଏକା ସାଙ୍ଗେ ବାପ୍ ପୁଅର୍ ରାଶି ଯେଇଛେ ଜୁଟି। ଟେଙ୍ଗନୁ ବିଚରା 10 ଟଙ୍କା ଧରି ଭାଟି ଶାଲ୍‌କେ ଆଏଲା, କାଁ କରବା ପଏସା ନେନ, ଚାଟି ଚୁମି କରି ପିଇଲା। ବେଲା ହେଲା କି ଶିକାର୍ ସାଙ୍ଗେ ହେଇଛେ କରଲା ଭଜା, କରଲା ଭଜାକେ କିଏ ପଚରି, ନଉଛନ୍ ଶିକାରର୍ ମଜା। ବେଲ୍ ବୁଡ଼ିଗଲା, ଖଟ୍ ଛିଡ଼ିଗଲା, ସରଲା ଫୁସ୍ଫୁନି ତିହାର୍, ଦିନକର୍ ଲାଗି କେଡ଼େ ଭାବରସେ ଛୁଟି ଦେଇଛେ ସରକାର୍। ଧନ୍ୟବାଦ। ଏନ୍ତା ନୂଆ ନୂଆ ସମ୍ବଲପୁରୀ କବିତା ଆର୍ କାହାନୀ ଶୁନବାର୍ ଲାଗି ଆମର୍ ଚ୍ୟାନେଲ୍ ଦୀପ୍ ଫ୍ରେଗନେଣ୍ଟକେ ଆପଣମାନଙ୍କୁ ସ୍ୱାଗତ ଏ। ଆପଣଙ୍କର ମନୋରଞ୍ଜନ ଲାଗି ଆମେ ନୂଆ ନୂଆ ଭିଡ଼ିଓ ଆପଣମାନଙ୍କୁ ଶୁନାବାର୍ ଲାଗି ସବୁବେଲେ ପ୍ରୟାସରତ।